ଦେଖମା ଇହାଦେ ବହୁତ ବଢିଆ ବଢିଆ ଡିଜାଇନ ଶାଢ଼ୀ ମାନେ ଅଛେ। ଦେଖୁନ୍, ଏନ୍ତା ଷ୍ଟାର ସପ୍ଟା ମାନେ ବହୁତ ବଢିଆ ବଢିଆ ଡିଜାଇନ ମାନେ ଦେଖାମି ଆପଣଙ୍କୁ। ଭିଡିଓ କେ ଦେଖୁନ୍ ଆପଣମାନେ, ଫାର୍ଷ୍ଟ ରୁ ଲାଷ୍ଟ ଦେଖୁନ୍। ସବ୍ ଯେତେ ବି ଅଛେ ଆପଣଙ୍କୁ ଦେଖାମି, ସବ୍ ମିଲନ ର ଶାଢ଼ୀ ମାନେ ଆସବା, ସପ୍ଟା ମିଲନ ବାଲା ବହୁତ ବଢିଆ ବଢିଆ ଡିଜାଇନ ମାନେ ଆସବା। ଡବଲ ଲାଇନ ମିଲନ, ସିଙ୍ଗଲ ଲାଇନ ମିଲନ ଆଉ ଷ୍ଟାର ସପ୍ଟା ମାନେ ଆସବା। ବହୁତ ବଢିଆ ପ୍ରାଇସ ରେ ପାଇପାରବେ, ୟୁନିକ୍ ପ୍ରାଇସ ରେ ପାଇପାରବେ। ଆସୁନ୍ ଷ୍ଟାର୍ଟ କରମା ଭିଡିଓ କେ। ଦେଖମା ଇହାଦେ ଷ୍ଟାର ସପ୍ଟା ଅଛେ, ଏନ୍ତା ଆସବା ଡିଜାଇନ। ଦେଖୁନ୍, ପିଙ୍କ କଲର ରେ ଆସବା ଶାଢ଼ୀଟା, ଷ୍ଟାର ସପ୍ଟା, ସିଙ୍ଗଲ ଷ୍ଟାର ସପ୍ଟା, ବହୁତ ବଢିଆ ପ୍ରାଇସ ରେ ପାଇପାରବେ। ଡିସପ୍ଲେ ରେ ତାର ରେଟ୍ ମାନେ ଲେଖା ହେଇଛେ, ଆପଣ ଦେଖୁନ୍, ବହୁତ ବଢିଆ ପ୍ରାଇସ ଆସବା। ଦେଖୁନ୍, ଏନ୍ତା ଆସବା ଡିଜାଇନଟା, ଏ କୋଣାର୍କ ଡିଜାଇନ ଅଛେ, ଆଉ ଷ୍ଟାର ସପ୍ଟା କାମ ହେଇଛେ। ଦେଖୁନ୍, ଏଟା ଆସବା। ଆଉ ଗୋଟେ ଦେଖମା ଇହାଦେ। ଦେଖୁନ୍, ଏଟା ଗୋଟେ ଆସବା ଷ୍ଟାର ସପ୍ଟା, ସାଇନିଂ ଆସବା ଶାଢ଼ୀ ମାନେ। ଯେନ୍ଟା ବି ଦେଖଉଛୁ ଆପଣଙ୍କୁ, ସବୁ ସାଇନିଂ ଆସବା ଶାଢ଼ୀ ମାନେ। ଆଉ ବହୁତ ବଢିଆ ୟୁନିକ୍ ପ୍ରାଇସ ରେ ପାଇପାରବେ। ରେଟ୍ ମାନେ ଦେଖୁନ୍, ହୋଲସେଲ ପ୍ରାଇସ ରେ ମିଲିଯିବା। ଆପଣ ୱାନ୍ ପିସ୍ ବି ଘରେ ବସିକରି ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆରୁ। ଦେଖୁନ୍, ଏନ୍ତା ଆସବା ତାର ବଡି ଡିଜାଇନ, ଏ ତାର ଆଁଚଲ ଆସିଯିବା ଏନ୍ତା। ଦେଖୁନ୍, ଦେଖମା ଆଉ ଗୋଟେ ଡିଜାଇନ, ଷ୍ଟାର ସପ୍ଟା, ଏଟା ଡବଲ ଲାଇନ ଆଉ ଷ୍ଟାର ସପ୍ଟା କାମ ହେଇଛେ। ଦେଖୁନ୍, ପ୍ରାଇସ ବି ବହୁତ ବଢିଆ ଆସବା। ଡବଲ ସପ୍ଟା ହେଇଛେ, ଫିର ଇନ କାଣା କି ଷ୍ଟାର ସପ୍ଟା ବି ହେଇଛେ। ଦେଖୁନ୍, ଦେଖମା ଡିଜାଇନଟା ଦେଖୁନ୍ କେନ୍ତା ହେଇଛେ। ଷ୍ଟାର ସପ୍ଟା ଅଛେ ଆଉ ଡବଲ ଲାଇନ କାମଟା ହେଇଛେ। ବହୁତ ବଢିଆ ପ୍ରାଇସ ରେ ପାଇପାରବେ ଆମର ପାଖେ। ଆମର ଦିବ୍ୟାଂଶୀ କଲେକ୍ସନ ରେ ଆପଣମାନେ ୟୁନିକ୍ ପ୍ରାଇସ ରେ ପାଇପାରବେ। ରେଟ୍ ମାନେ ଦେଖୁନ୍, କମ୍ପେୟାର କରିଦିଅନ୍ କୌଣସି ଦୁକାନର ବି, ବହୁତ ବଢିଆ ପ୍ରାଇସ ରେ ପାଇପାରବେ। ବହୁତ ଭଲ ଶାଢ଼ୀ ମାନେ, ବହୁତ ପୁରା ହୋଲସେଲ ପ୍ରାଇସ ରେ ପାଇପାରବେ ଶାଢ଼ୀ ମାନେ, ଅରିଜିନାଲ ଶାଢ଼ୀ ମାନେ, ମିଲନ ଶାଢ଼ୀ ମାନେ ବହୁତ ବଢିଆ ବଢିଆ ପ୍ରାଇସ ରେ ଆସବା। ଆର ଦେଖୁନ୍, ଏଟା ସିଙ୍ଗଲ ମିଲନ ବାଲା ଅଛେ, ଏନ୍ତା ଆସବା। ଦେଖୁନ୍, ଡିଜାଇନଟା ଏନ୍ତା ହେଇଛେ। ଦେଖୁନ୍, ଅରିଜିନାଲ ଶାଢ଼ୀ ମାନେ, କଲର କିଛି କମ୍ପ୍ଲେନ ନାଇଁ ଆସେ, ଆଉ ଶାଢ଼ୀ କିଛି ଡ୍ୟାମେଜ ଫ୍ୟାମେଜ ନାଇଁ ଆସେ। ଯେନ୍ଟା ବି ପସନ୍ଦ ଅର୍ଡର କରିବେ ବୋଲେ ଅର୍ଡର କରିପାରବେ। ଆପଣମାନଙ୍କୁ ଇତାର ଇ ଶାଢ଼ୀ ମାନଙ୍କର କ୍ୟାଟଲଗ ବି ପଠେଇ ଦେବା ଆପଣମାନଙ୍କୁ। ଯେନ୍ଟା ପସନ୍ଦ ଆସୁଛେ ବୋଲେ ସ୍କ୍ରିନଶଟ ନେଇକରି ଆମକୁ ପଠାବେ, ଆମେ ଆପଣଙ୍କୁ ପଠେଇ ଦେଇ ପାରମା ଶାଢ଼ୀର ଫଟୋ ମାନେ। ଦେଖୁନ୍, ଏନ୍ତା ଆସବା ଡିଜାଇନ, ଏଟା ବି ସବ୍ ସାଇନିଂ ଆସବା। ଇ ଶାଢ଼ୀ ମାନେ ଯେନ୍ଟା ସବ୍ ଡବଲ କଲର ସାଇନିଂ ଆସବା ଶାଢ଼ୀ ମାନେ, ଅରିଜିନାଲ ଶାଢ଼ୀ ଅଛେ, 120ରେ 120 ଶାଢ଼ୀ ମାନେ ଅଛେ। ବହୁତ ବଢିଆ ପ୍ରାଇସ ଆସବା, ରେଟ୍ ମାନେ ଦେଖୁନ୍। ଆଉ ଗୋଟେ ଦେଖମା ଡିଜାଇନ। ଦେଖୁନ୍, ଏନ୍ତା ଆସବା ରେଡ୍ କଲର ବାଲା, ବ୍ଲୁ କଲର ତାର ଆଁଚଲ ଆଉ ଧଡ଼ିର କାମ ହେଇଛେ। ଦେଖୁନ୍, ଏନ୍ତା ଆସବା ଆଁଚଲ ବି ବହୁତ ବଢିଆ ଆସବା ଆଁଚଲ, ବଡ ଆଁଚଲ କାମ ହେଇଛେ। ଦେଖୁନ୍, ଏନ୍ତା ଆସବା ଆଁଚଲଟା। ଆଉ ଦେଖମା ଡିଜାଇନ, ଆଉ ଗୋଟେ ପିଙ୍କ କଲର ଟେ ଆସବା। ଦେଖମା ଡିଜାଇନ, ଷ୍ଟାର ସପ୍ଟା ବାଲା ପିଙ୍କ କଲର। ଦେଖୁନ୍, ବହୁତ ବଢିଆ ହେଇଛେ ଶାଢ଼ୀ, ବ୍ଲୁ କଲର ବାଲା ବର୍ଡର ଆଉ ଆଁଚଲଟା ଆସବା ବ୍ଲୁ କଲର, ଷ୍ଟାର ସପ୍ଟା ବାଲା। ବହୁତ ବଢିଆ ପ୍ରାଇସ ରେ ପାଇପାରବେ। ପ୍ରାଇସଟା ଦେଖୁନ୍, ଷ୍ଟାର ସପ୍ଟା ବାଲା ଶାଢ଼ୀର, ତାର ଷ୍ଟାର ସପ୍ଟାର ପ୍ରାଇସ ଦେଖୁନ୍ ଆପଣମାନେ, ବହୁତ ବଢିଆ ଆସବା। ଷ୍ଟାର ସପ୍ଟା ଇହାଦେ ବହୁତ ଚଲୁଛେ ମାର୍କେଟ ରେ, ଅରିଜିନାଲ ଶାଢ଼ୀ ଅଛେ, ସେଥିର୍ ଲାଗି ବହୁତ ଚଲୁଛେ ଶାଢ଼ୀ ମାନେ, ଆଉ ବହୁତ ବଢିଆ ରହୁଛେ ଶାଢ଼ୀ, କଲର ଫଲର ନାଇଁ ଯିବାର, ବହୁତ ବଢିଆ ଆସବା। ଏଟା ଗୋଟେ ଡବଲ ଲାଇନ ସପ୍ଟା ବାଲା ଆସବା। ଦେଖୁନ୍, ଏନ୍ତା କଲର ଆସବା। କଲର ମାନେ ସବ୍ ଇଥର ୟୁନିକ୍ କଲର ମାନେ ଆଇଛେ, ଯେନ୍ଟା ବି ଏଟା କାଲି ହିଁ ଆଇଛେ ଶାଢ଼ୀ ମାନେ ସବୁ। ସେଥିର୍ ଲାଗି ଆପଣମାନଙ୍କୁ ଯେତେ ପିସ୍ ବି ମୋର୍ ପାଖେ ନୂଆ ଡିଜାଇନ ଆଇସି, ସବୁ ଭିଡିଓ ବନା ହେସି। ଦେଖୁନ୍, ଏନ୍ତା ଆସବା ଶାଢ଼ୀ, ବହୁତ ବଢିଆ ହେଇଛେ ଶାଢ଼ୀର, ତାର ବର୍ଡର ବି ବହୁତ ବଢିଆ ଅଛେ ଶାଢ଼ୀ ତ। ଦେଖୁନ୍, ଏନ୍ତା ଆସବା ଡିଜାଇନ। ଆଉ ଗୋଟେ ଦେଖମା, ପିଙ୍କ କଲର ବାଲା ଷ୍ଟାର ସପ୍ଟା ଏଟା ବି ଆସବା, ଏନ୍ତା ଆସବା। ଦେଖୁନ୍, ଦେଖୁନ୍, ଡିଜାଇନଟା କେନ୍ତା ହେଇଛେ, ବହୁତ ବଢିଆ ହେଇଛେ ଡିଜାଇନଟା। ପସନ୍ଦ ଆଉଛେ ବେଲେ ଆପଣମାନେ ସ୍କ୍ରିନଶଟ ନେଇକରି ପଠାଉନ୍ ଆମକୁ ଆମର ହ୍ୱାଟ୍ସଆପ୍ ନମ୍ବରରେ, ଯେନ୍ ଶାଢ଼ୀ ବି ପସନ୍ଦ ଆଉଛେ ବେଲେ। ଏଟା ଦେଖମା, ସପ୍ଟା ପରି ଶାଢ଼ୀ ଅଛେ ଏଟା, ବ୍ଲୁ କଲର ରେ। ବହୁତ ବଢିଆ ପ୍ରାଇସ ରେ ପାଇପାରବେ, ହୋଲସେଲ ପ୍ରାଇସ ରେ ମିଲିଯିବା ଶାଢ଼ୀଟା। ଏନ୍ତା ଆସବା ବ୍ଲୁ କଲର ବାଲା। ଦେଖୁନ୍, ଏନ୍ତା ଆସବା ଶାଢ଼ୀଟା। ଏଠି ଶାଢ଼ୀ ମୋର୍ ପାଖେ ଦୁଇରୁ ତିନି ପିସ୍ ଆଭେଲେବଲ୍ ଅଛେ। ଦେଖମା, ଆଉ ଗୋଟେ ଡିଜାଇନ ଅଛେ। ଦେଖୁନ୍, ଏନ୍ତା ତିନ୍ ଲାଇନ ସପ୍ଟା କାମ ହେଇଛେ। ଇ ଡିଜାଇନ ର ବହୁତ ହି କଲର ମୋର୍ ପାଖେ ଆଇସି, ଏବେ ନାଇଁ ନ ଆକ୍ଚୁଆଲି। ଇ କଲର ର ଏଇଟା ସିଙ୍ଗଲ ପିସ୍ ହିଁ ଅଛେ। ଆପଣମାନେ ଇ ଡିଜାଇନ ର ବହୁତ ହି କଲର ମୋର୍ ପାଖେ ଆସବା, ଆପଣମାନେ ନେକ୍ସଟ ଭିଡିଓରେ ଦେଖବାର୍ ଲାଗି ପାଇପାରବେ। ଅର୍ଡର ହେଇଛେ, ବୁଣାକାର କେ ପଇସାଟା ଆଡଭାନ୍ସ ଦେଇଛେ। ନେକ୍ସଟ ୱିକ୍ ରେ ମତେ ଦେବା ସବ୍ ଶାଢ଼ୀ ମାନେ ଇ ଡିଜାଇନ ର। ଦେଖୁନ୍, ଏନ୍ତା ଆସବା, ଦେଖୁନ୍ ଡିଜାଇନଟା। ଆଉ ଗୋଟେ ଦେଖମା। ଦେଖୁନ୍, ଏନ୍ତା ଆସବା ଡିଜାଇନ, ବହୁତ ବଢିଆ ଆସବା ଶାଢ଼ୀ। ଅରିଜିନାଲ 120ରେ 120। ଶାଢ଼ୀରେ କଲର ଫଲର କିଛି ପ୍ରୋବ୍ଲେମ ନାଇଁ ଆସେ, ଅରିଜିନାଲ ଶାଢ଼ୀ ଅଛି, ବହୁତ ବଢିଆ ପ୍ରାଇସ ରେ ବି ପାଇପାରବେ। ଆଁଚଲଟା ବି ବଢିଆ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍ ଆସବା ଶାଢ଼ୀ ମାନଙ୍କରେ, ଶାଢ଼ୀ ମାନଙ୍କରେ। ଦେଖୁନ୍, ଏଇଟା ଗୋଟେ ଆସବା ଏନ୍ତା ମିଲନ କାମ ବାଲା। ଏଟା କମ୍ ପ୍ରାଇସ୍ ଆସବା, ବହୁତ କମ୍ ପ୍ରାଇସ୍ ଆସବା। ଡିସପ୍ଲେ ତାର ରେଟ୍ ଲେଖା ହେଇଛେ, ଦେଖିପାରବେ, ବହୁତ କମ୍ ଦାମରେ ମିଲିଯିବା ଶାଢ଼ୀଟା। ଏନ୍ତା ହେବା। ଦେଖୁନ୍, ଗ୍ରୀନ କଲର ବାଲା, ଏଟା ତାର ଆଁଚଲ ଏନ୍ତା ହେଇଛେ। ଆଉ ଗୁଟେ ଦେଖମା, ପେପର ଡିଜାଇନ, ଏ ଡିଜାଇନଟା ବହୁତ ବଢିଆ ହେଇଛେ। 120ରେ 120 ଅଛେ ଏଇଟା, ଅରିଜିନାଲ ଶାଢ଼ୀ। ଦେଖୁନ୍, ଏନ୍ତା ଆସବା, ତାର ବଡି ଆସବା ଏନ୍ତା ଡିଜାଇନଟା। ଏଟାର ଗ୍ରୀନ କଲରର କାମ ବି ହେଇଛେ, ଏଟାର ବ୍ଲୁ କଲର ବାଲା ବି ମିଲିଯିବା। ଦେଖୁନ୍, ଏନ୍ତା ହେଇଛେ ଏଟା। ଏଟା ଯେନ୍ଟା ଗଲା ଗ୍ରୀନ କଲର ବାଲା, ଏଟା ଗୋଟେ ଆସବା ବ୍ଲୁ କଲର। ଦେଖୁନ୍, ଏନ୍ତା ହେବା ଡିଜାଇନ। 120ରେ 120 ଅଛେ, ଅରିଜିନାଲ ଶାଢ଼ୀ ହିଁ ହେବା। ଦେଖୁନ୍, ଏନ୍ତା ହେବା ଆଁଚଲ ଇଟାର, ଏନ୍ତା ହେବା। ଦେଖୁନ୍, ଆଁଚଲ ଡିଫରେଣ୍ଟ ଅଛେ, ସବୁ ଅଲଗ ଅଲଗ ଆସବା ଆଁଚଲ ମାନେ। ଆଉ ଗୋଟେ ଦେଖମା, ଦେଖୁନ୍, ଏନ୍ତା ଆସବା ଡିଜାଇନଟା। ଇ ଶାଢ଼ୀ ବି 120ରେ 120 ସୂତାରେ ବୁଣା ଯାଇଛେ। ଦେଖୁନ୍, ଏନ୍ତା ହେବା ଡିଜାଇନ କେନ୍ତା ଅଛେ ଦେଖୁନ୍, ବହୁତ ବଢିଆ ଆସବା ଶାଢ଼ୀ। ଶାଢ଼ୀର ତାର ପ୍ରାଇସ୍ ବି ବହୁତ ଭଲ୍ ପ୍ରାଇସ୍ ଆସବା। ଆଁଚଲଟା, ବ୍ଲାଉଜ ପିସ୍ ମାନେ ଆସିଯିବା ଏ ଶାଢ଼ୀ ମାନଙ୍କରେ, ସବୁରେ ବ୍ଲାଉଜ ପିସ୍ ଆସବା। ଆଉ ଗୋଟେ ଦେଖମା, ବ୍ଲୁ କଲର ବାଲା ଶାଢ଼ୀ, ପ୍ଲେନ୍ ବର୍ଡର ଲାଗି, ପ୍ଲେନ୍ ବର୍ଡର ବାଲା ବ୍ଲୁ କଲର। ଦେଖୁନ୍ କେନ୍ତା ହେଇଛେ ଡିଜାଇନ, ବହୁତ ବଢିଆ ହେଇଛେ ଡିଜାଇନ, ବ୍ଲୁ କଲର, କଫି କଲରରେ ତାର ବର୍ଡରଟା ଆସବା, ଏନ୍ତା ହେବା। ଦେଖୁନ୍, କଫି କଲର ତାର ବର୍ଡର କାମ ହେଇଛେ, ବାନ୍ଧ ବାଲା ତାର ବର୍ଡର ହେଇଛେ, ବାନ୍ଧ ବର୍ଡର ବାଲା ପ୍ଲେନ୍ ଡିଜାଇନରେ। ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନେଇକରି ପଠାଉନ୍ ଆଉ ଅର୍ଡର କରୁନ୍।